କାନି ପନ୍ତେ ଗଠେଇ ଦେଲା, ଇ କାନି ପନ୍ତେ ଗଠେଇ ଦେଲା, ରସଗୁଲା କାକରା ମନେ ନେଇ ହୋ। ଆର୍ କେନ୍ କେନ୍ ଆଡ଼େ ଯାଉଛ ରେ ମୋର୍ ଗୁଲାପ ଫୁଲ୍, ଇ ମୋର୍ ସମକଟା ଗଜା ମୁଗ ମକର। ଝାଏଁ ଝାଏଁ ଉଲ୍ଟି ଦେଖ ନ, ସାଏଁ ସାଏଁ ଉଲ୍ଟି ଦେଖ ନ, ଦଶରା ମାସର ଭାଇଜିତା ପଲେଇ ଗଲାନ। ଇ ଦଶରା ମାସର ଭାଇଜିତା ପଲେଇ ଗଲାନ। ନ ଦେବ ଧନ ଜନ, କହିବ ଅମୃତ ବଚନ। କାହାକେ କିଛି ନେଇ ପଛେ ଦେବ ମକର। ହସି କରି କଥା ହେବ ବଏଲା। ଆରେ ୟା, 2 ଲାଖ ଟଙ୍କା ହଜଲା ବାରେ ମୁଇଁ କହୁ। ମା ଗୋ, ଚୁମା ଗୋଡ଼ ଦେସି ଗୋ, ଇ ମତେ ଚିହ୍ନଲା ଗୋ, ଭଲ୍ କିନା ଚିହ୍ନିଛେ, ଇଟା ହେଲା ମତେ ଚିହ୍ନଲେ। ଇ ପିଲା ମତେ ଚିହ୍ନଲା। ଆମର ସ୍ୱୟମ୍ଭୂ ପାଲକ, ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହୋ ଏକବାର। ହରି। ମା ସରସ୍ୱତୀ ବିଦ୍ୟା ବୁଦ୍ଧିରେ ପ୍ରବୀଣ କରନ୍ତୁ, ବୋଲ ଆନନ୍ଦେ ଏକବାର। ହରି ହରି ବୋଲ। ନ ଦେବ ଧନ ଜନ ରତ୍ନ, କହିବ ଅମୃତ ବଚନ। ଅମୃତ ବଚନ ବଏଲା। କାହାକେ କିଛି ନେଇ ପଛେ ଦେବ ରେ। ନେଇ ଦେବ ମକର। ଲୋକ୍ ଯଦି ଘରକେ ଆସଲେ, ହଁ। ତାଙ୍କର ସଙ୍ଗେ ହସି କରି କଥା ପଦେ ହେବ। ଏ ମା, ମୁଇଁ ବୋଇଲେ ରେ ମକର, ଚାଲି ଯାଉ କି ବି ମୁଇଁ ଡାକସି। ହଁ ତ। ତାର ବୁଆ କଲ କଲ ହଉଥିସ। କାଁ ଯେ ଲୋକକେ ଡାକସୁ? କାଁ ଯେ ଲୋକକେ ଡାକ? ମୁଇଁ ଯଦି ମୋର୍ ଘରକେ ଲମେଇ ଦେଲା ବେଲେ ପେନ୍ ବିଲାସ ସେ ମାଗୁଥିଲା ଭେଲଗା। ହଁ। କି ମତେ କାଁ କଥା ଜାଲ ପଚରେ ନାଇଁ ଦେନି, ହେଥିର୍ ଲାଗି ଭଗବାନ ଦଉଛେ। ହେଥିର୍ ଲାଗି ମକର। ହଁ, ବୋଇଲେ କଥାରେ ଅଛେ ଗୋ, କାଁ ବୋଲି ନ ଧନ ଧନ ରତ୍ନ ମାନ ବୋଲିଥିଲ, ନା? ଏଇଛନ୍ ଦୁସରା। ଆଗ ଦେବାର ନେବାର ନାଇଁ ଅଟେ, କଥା ପଦେ ସାର୍, ମକର କଥା ପଦେ ସାର୍। ମରିଗଲେ ସାଙ୍ଗେ ଜୀବନ ଯାଏସି କେଁ କାହାର। ମୁଇଁ ତ ଠାଡ଼େ ଠାଡ଼େ ଶୁଖି ଗଲି ନ। ଆରେ କେନ୍ ଆଡ଼େ ଯାଉଛ ରେ ମୋର୍ ଗୁଲାପ ଫୁଲ୍, ଏ ମୋର୍ ସମକଟା ସଜା ମୁଗ ମକର। ଝାଏଁ ଝାଏଁ ଉଲ୍ଟି ଦେଖ ନ, ଝାଏଁ ଝାଏଁ ଉଲ୍ଟି ଦେଖ ନ, ଦଶରା ମାସର ଭାଇଜିତା ପଲେଇ ଗଲାନ। ହେ ଦଶରା ମାସର ଭାଇଜିତା ପଲେଇ ଗଲାନ। ଏ ମୋକେ କରିଦେ ରେ। ତୋକେ କାଣା କରବା? ମତେ କରିଦେ କଳା ତୁଳସୀ ମୋହନ ବଂଶୀ, ମୋହନ ବଂଶୀ। ମକର, ବାକି କଥା ଛାଡ଼ ରେ ମକର, ହେତେ ଦିନ ପରେ ଭେଟ ସାକ୍ଷାତ ତୁମର ଥିଲ କାହିଁ, ଆମେ ଥିନୁ କାହିଁ? ଛୁଆ ବେଲେ ଆମେ ଗୁଟେ ଖଟେ ଶୁଆଶୁଇ ହଉଥିନୁ, ଦେହେ ଛୁଆଁ ଛୁଇଁ ନାଇଁ। ନାଇଁ। ତୁମେ ସିନା ଖଟି ଗଲ ରେ ମକର, ବଲାଙ୍ଗୀର ଡିଷ୍ଟ୍ରିକ୍ଟ ଗଡ଼ିଆ ଜୋରକେ। ହଏ ଗୋ। ମୁଇଁ ବି ହେ ବାଟିକାକେ ଖଟି ଆସିଲି ନ। ଇ ଗାଁ? ତମ ଘର କେନ୍ ଲଗେ ଅଛେ ଗୋ? କେନ୍ଟା ତମର ଘର? ଶ୍ରୀମନ୍ଦିର। ଇଟା କେଁ? ହୁଏ ଗୋ, ଘର ସାରେ ମାତ୍ର ଭଲ୍ ଗାଡ଼ି ଛୋ। ଇଟା ଆମର ସେ ବଳଭଦ୍ର ନା। ତମରଟା ପଛଆଡ଼େ। ହଏ, ବେଲେ ତାଙ୍କର ସାଙ୍ଗେ ଛିଆ ଛୁତୁକ ନାଇଁ କି? କହ, କାହିଁ ହେଲା ଆସ? କହେମା କାଁ ବସି? ହଏ, ଯେ ଶୁନ, ତମେ ଯଦି ମକର ମତେ କିଛି ନି କହେବ ବେଲେ ଗୁଟେ କଥା ମୁଇଁ କହେମି ବୋଲଛେ। ମା, କାଏଁ କଥା ଲାଗି ତୁମେ ଆସିଛ? ହଏ। କାଏଁ କଥା? କିଏ କିଏ ଅଛନ୍ କେ ଯେ ପଚରେ ଦେ। ହଏ। ନେଇଥିଲେ ନା, ସବୁ ଡାଙ୍ଗ ଛାଟ ହେଲା ନା ତାଙ୍କର ଘରେ। ଆମର ନନ୍ଦ ଗୁଟେ ଅଛନ୍ ଯେ ସୋର ସୁତର ନେଇଥିଲେ। ମା, ତମର ନନୀଟେ ବି ଅଛେ? ଝିଅ, ଧାଙ୍ଗରି ଟୁକେଲେ ମକର। ମୋର ଏନ୍ତା ଦିଶନ୍ ନା, ଆମକେ ଯେନ୍ ଗାଁ ଗଲେ ବି ଦୁଇ ବୁହେନ କେଁ ବଲସନ୍ ଯେ ଆମେ ହଏ ବଲସୁଁ। ନନ୍ଦ ଭାଉଜ ବଏଲେ ଆର୍ ଲୋକ୍ କାଏଁ ବଲବେ ବଲସନ୍, ଦୁଇ ବୁହେନ ବଲସୁଁ ନା ଲୋ। ଯେ କାଏଁ କରବ, ବାଇରିଟେ, ସୋର ସୁତର ନାଇଁ ନ। ଏ ମା। ପଟେ ଶୁଇଥିସନ୍, ହେ ସଙ୍ଗେ ପିସାବ କରିଦେସି। ଏ ଛି ରେ, ତମେ ଯେ ହେତାକେ ରଖିଛ, ମୁଇଁ ଏତ୍କି ଦିନ ମାରିକି ଖାଇ ସାରତି ନ। ଲାଗି ଜବରଦସ୍ତ ଦେଇଛୁ ଯେ, ହେ ରେ ନଉଛେ କାଇ, ନା ରଖି ଦେଇଛେ। ହେନ୍ତା ହେ, କହୁଛେଁ ହେନ୍ତା ହେ। ହଁ, ଜଣେ ଅଛ ହେବା ନା କଥା। କହ। ଇ ମାଇ ଦୁତିକା ବଇଲା ଶୁଣଲ ସହି, ଆଗୋ ଇ ଗୁପତ କଥା ଏ କହୁଛି ମୁହିଁ। ହେ ମା, କରେ କରେ କହ ମକର, କାନ୍ତରେ ଖାଏ କହ। ଇ ମାଇ ମତେ ପେଶିଛନ୍ତି ନନ୍ଦ ନନ୍ଦନ। ସେ ପିଲା, ସତ୍ କହ। ଆରେ ତୁମ ଠାରେ ତାଙ୍କର ବଲିଛି ମନ ମା, ସେ ତ ପୁରୁଷ ଭ୍ରମର। ମକର, ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ବିହରିବ ରଙ୍ଗେ। କାହାର କଥା କହୁଛ ତୁମେ? ସେ ବାବୁର କଥା, କୃଷ୍ଣଚନ୍ଦ୍ରର କଥା। ମୁଇଁ ଯିମି ହେବା। ହଁ, ହଁ। ବେଶର୍ମି ଲେଖେ କଥା ହିବା ମକର, ମୁଇଁ କହି ଦଉଛେ। ତମକୁ ନମସ୍କାର କରୁଛେଁ। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ଗୋ ବିହରିବ ରଙ୍ଗେ ସଜନୀ ଲୋ। ମକର ପୂର୍ବ ଭାଗ୍ୟ ଥିଲା ତୋର। ତୁମେ କହେଲ ଯେ ଭଲ୍ କଥାଟେ କହମି ବେଲାକେ ମୁଇଁ କହ ବଏଲି। ମା, ଇଟା ହେଲେ ମୁଇଁ ଖରାପ କଥା କହୁଛେଁ କେଁ? ଏନ୍ତା କଥା କହବା ଲାଗି ମୋର୍ ଘରକେ ଆସିଛ? ଇ କଥା ନା। ଯେନ୍ ମାହେଜିକେ ଲାଜ୍ ନାଇଁ, ସରମ ନାଇଁ, ଇଜ୍ଜତ ନାଇଁ, ମହତ ନାଇଁ, କପଡ଼ା ନାଇଁ, ଲତା ନାଇଁ, ହେନ୍ତା କଥା ମାନେ। ହଏ, ହଏ, ଇ କଥା ଶୁନ। ତାର୍ ସୁକେ ମୁଇଁ ଯେ ହେଦେ ନଙ୍ଗଲା ହେଇଛେଁ। କଥା ଶୁନ। ଇ 12 ହାତର ଶାଢ଼ୀ ପିନ୍ଧିକିରି କପଡ଼ା ନାଇଁ, ଲେତା ନାଇଁ। ଆଚ୍ଛା। ହେ ମା ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ମୁଇଁ ତମକେ ବି ଜୁହାର କରି ମୁଇଁ କହୁଛେଁ। ଇଟା କେନ୍ତା କରି ପାପ କଥା? ଇଟା କେନ୍ତା କରି ପାପ କଥା? ଶ୍ରୀକୃଷ୍ଣ ଅଟନ୍ତି ମୋର ମାନେ। ଏ ବୁଆ। ହେ, ତମର ନିଜର ଭଞ୍ଜା। ନିଜର ଭଞ୍ଜା ଲାଗସନ୍। ତୋର ଜଏଁପିଟା ଭଞ୍ଜା, ହେ କୁଲେଧରା ଭଞ୍ଜା, ହେ ଚୁମାଦେଲା ଭଞ୍ଜା, ହେ କ୍ଷୀର ଖୁଆଲା ପିଲା, ହେ ଦେଖଲାଟା, ହେ ଚୁମଲାଟା, ହେ ଚଟଲାଟା। ମତେ ଦେଖ ଲୋକ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନେ ଭଣଜା। ଆର୍ ତାଙ୍କର ନାମେ କହି ନେଇ ପାଉ ଲଜ୍ଜା ଯେ ତୁ ଅଟେ ବଡ଼ ସିଆନି। ଆଗୋ ନ ଜାଣି କହ୍ନେଇ ମକର କହିଥିବେ ପୁଣି ଦୁତିକେ ଗୋ। କାନ୍ଦି ଲାଗୁଛି। କହିଲା ବେଳେ କାନ୍ଦି ଲାଗୁଛି ଭାଇ। ଏ ମକର। ହୟ ଗୋ, ମକର ସାଙ୍ଗକେ ଆସଲେ ଯେ ଭଲ୍ କଥା ପଦେ କହିଥିଲେ ସିନା ମୁଇଁ ଘରକେ ଢୁକେଇ ଦିତି। ଭାତ ଶାଗ ରାନ୍ଧି କରି ଦେଇ ଦିତି ଖରାପ। ହେଟା କାଣା ଆନୁଛ? ଏ ବୁଆ, ହନୁମାନ ବାହାରୁଛୁ କେ? ନାଇଁ, ହେଟା ମୁଇଁ ପୁରାଣ ଗାଇବି ଯାଇଛନ୍, ବସବା ଆର୍ ଶୁନବା ଅଲାଜୁକ ଯେନ୍। ହଏ, ନେଇ ବସେ। ଇଛେନ୍ ଯଦି ମତେ ହେନ୍ତା ଗୁଟେ ଚାପର ଯେନ୍ ଦେଲ ଯେ ଏନ୍ତି ପାଠି ଯଦି ପିଟଲ ବେଲେ ଧର୍ମି ଆର୍ ହେନ୍ତା। ଏ! ଝାଡ଼ି ଦେବି ଆର୍ ହେନ୍ତା ଝାଡ଼ି ହେଇଯାଇ। ହଁ। ମତେ ମାରବା ଲାଗି? ହଁ, ପୁରା ମାରି ଦେବି ଆର୍ ମାରି ହେବି। ଏ, ବାବା, ମତେ ଏ ନେ କର। ଏ ତୋର ମକର କେବେ ମାରବୁ? ହଁ। ଯେ ତୋର ଜୀବନ କେ ହାରବୁ। ଦୁଇ ଲୋକ ମରିଯିମୁ ଯେ କେସ୍ ପତର ନେଇ ହେନା ବୋଲଛେ। ଏତେ ଲୋକ ଦେଖୁଛନ୍ ଯେ। ଇ ମାନେ ମରିଗଲା କିଏ ସାକ୍ଷୀ ହେ? ଆମେ ଦେଖମୁ ବଏଲେ। ହଁ। ଏ ମକର, ତୁମେ ଯେନ୍ କଥା ଲାଗି ଆସିଛ, ହଁ, ହେ କଥା ନାଇଁ ବନେଲ। ତୁମେ ଜାଣିଛ ମୋର ମକର ଗୁଟେ ବିବାହିତ ନାରୀ ବୋଲି କରି। ଆଚ୍ଛା, ଇ ବିହା ହେଲା ଲୋକ ବିହା ନାଇଁ ହେବାର୍ ନା? ଛି, ହେ ପିଲାକେ ପରେ ମୁଇଁ ଭଞ୍ଜା ବଲସି। ଭଞ୍ଜା? ମୋର ଘର ଅଛେ, ଦୁଆର ଅଛେ, ମୋର ସୁଖ ସଂସାର ଚାଲିଛେ। ଏ ମା, ହେ କଥା ମୁଇଁ ନାଇଁ କହେବାର୍। ପିଲାର କଥାକେ ମୁଇଁ ରଖମି କେ? ହେ ପିଲାକେ ଗୁଟେ କଥା କହେବ। ନଥିବ ସୁରୁଜ, ନଥିବ ମହୀଧର, ଶୁଖି ଯାଇଥିବ ସପ୍ତ ସାଗର। ଆଚ୍ଛା। ଏହି ସମୟରେ ଆସିବେ ସେ ଚକ୍ରଧର। ଏ ମା। ଯେ ଶୁନ ତ, ହଁ। ଏ ପିଲା ଚକ୍ର ଗୁଟେ ଧରି କରି ଆସବା ଯେ। ଦୂତୀ ଜାଣିଥାରେ। ଆଜା, ତ ଟିକେ ଚିପଲ ଦେଖ। ଆହେ ପର ପିରତି ବିଷମ। ଆରେ, 70,000 ବସି ତାର ସୁଖେ ପରେ। ଆଗୋ ହେ ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ସେ ତ ହୋଇଲା ରହି ପାଷାଣ, ସେ ତ ହୋଇଲା ରହି ପାଷାଣ। ଦୂତୀ ଜାଣିଥାରେ ପର ପିରତି ବିଷମ। ପିଲା ଆମ ଘରକୁ ଆସବେ। ହଁ, ଇ ଗାଡ଼ିକେ ବସିକରି ଆସବେ, ଯା। ଏ ମାଇ ଦୂତୀ କା ବଇଲେ ଯାଉଛି ମୁହିଁ, ଆର୍ ମୋର ବଲ ସେ ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବାଟେ ତତେ ମାରୁହା ପର ମାଗିଛି ବେ ବୁଢ଼ା ହୁଣାର। ଶ୍ୟାମ। ନାଗର ହେ। ଏ ବେଶ ହୋଇବ ନାହିଁ। ଶ୍ୟାମ ନାଗର ହେ। ଏ ବେଶ ହୋଇବ ନାହିଁ। ଏ ବେଶ ହୋଇଲେ ପାଷାଣ ତରଲେ, ଏ ବେଶ ହୋଇଲେ ପାଷାଣ ତରଲେ, ଯୁବତୀ ବଞ୍ଚିବେ ନାହିଁ। ଶ୍ୟାମ ନାଗର ହେ, ଏ ବେଶ ହୋଇବ ନାହିଁ। ଶ୍ୟାମ ନାଗର ହେ, ଏ ବେଶ ହୋଇବ ନାହିଁ। ଉଭା ହୋଇଥିବ କଦମ୍ବ ମୂଳରେ ନଟବର ବେଶ ହୋଇ, ଧରିଥିବ ଯେବେ ମୋହନ ମୁରଲୀ, ଧରିଥିବ ଯେବେ ମୋହନ ମୁରଲୀ, ଅଧରେ ଚୁମ୍ବିବ ନାହିଁ ଶ୍ୟାମ ନାଗର ହେ। ଏ ବେଶ ହୋଇବ ନାହିଁ। ଚାଲ୍ ହେଲେ ଯିମା। ଆଗୋ ଇ ପିନ୍ଧିଥିବ ଯେବେ ପୀତାମ୍ବର ପାଟ, ଭୂମିରେ ଲୋଟିବ ନାହିଁ। ପିନ୍ଧିଥିବ ଯେବେ ପୀତାମ୍ବର ପାଟ, ଭୂମିରେ ଲୋଟିବ ନାହିଁ। ହସୁଥିବ ଯେବେ ମୃଦୁ ମୃଦୁ ହୋଇ, ହସୁଥିବ ଯେବେ ମୃଦୁ ମୃଦୁ ହୋଇ, ତେରଛେ ଚାହିଁବ ନାହିଁ ଶ୍ୟାମ ନାଗର ହେ। ଏ ବେଶ ହୋଇବ ନାହିଁ। ବୋଲ ବୃନ୍ଦାବନ ବିହାରୀ ଲାଲ କି। ଛମ୍ ଛମ୍ ତେ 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 ତେ। ଆଗୋ ଇ ଦୂତୀ ପରବେଶ କୃଷ୍ଣ ପଚର ଯେ। ଆହା ଦେଖିଣ ଯଶୋଦା ସୁତ ପଚାରନ୍ତି ସହି ଗୋ, କି ବୋଇଲେ ରାଇ ଦୂତିକା ଗୋ ସଜନୀ ରେ, ବୁଝାଇ କହ ବହନ। ଦୂତୀ ଗୋ, ମୋର୍ ମାଇ ଘରକେ ଯାଇଥିଲ ଯେ କାଁ ବୋଇଲେ ଗୋ ସୁନା? ଇଟା ମାଡ଼ ବୋଲି ଇ ମାଡ଼ ଖାଏଲି କେଁ ପିଲାରେ। ଏ ବାବୁ ଗୋ, ଇ ମୋର୍ ଜୀବନ ଇ ବାନ୍ଧି ଯାଉଛେ ପିଲାରେ। କେନ୍ ଆଡ଼େ ଗଲା ରେ? କେନ୍ ହେ? ବାବୁ। माया हो गया। ଏ ମା ଗୋ, ଇଟା କଥା ବୋଲି ଇ କଥା କଲା କେଁ ପିଲାରେ। ଏ ଲୋକ ବାକ ହୋ, ଇଟା କଥା ବୋଲି ଇ କଥା କଲା ଏ ପିଲା ଗୋ। ଏ ମା ଗୋ। ଲୋକ ବାକ ବି ଥିଲେ ଯେ ଭାଗି ଗଲେ ନା ରେ ଫେରି। ହଁ। କେନ୍ତା କରବୁ? ଦୂତୀ ଗୋ! ଓ। କାଁ କରୁଥିଲ ଗୋ ଦୁନ? ଉହ୍ନା ଟିକେ ଟିକେ ଦେଖ। କାଁ କରୁଥିଲ? କାନ୍ଦୁଥିନି। କାନ୍ଦୁଥିଲ? ହଁ। ରନୁ। ଆର୍ କେଁ ପଚରେ ଦେ। କେଁଟା ପଚରେ ଦେ? ଗାଁ ଲୋକ୍ କେ। ଓ, କାନ୍ଦୁଥିଲା? ଯଦି ବି କାନ୍ଦୁଥିଲୁ ବେଲେ ତୋର ଆଖିର୍ ପେନ୍ କେ ଗଲା? ତୁଇ ଗୁଟେ ବେଡ଼ାଟା ହେ କେଁ ବୋଲସି? ଓଏ, ମୁଇଁ ବେଡ଼ା, ମୁଇଁ ବେଡ଼ା ଲୋ, ଖୋଲ ଢୋଲ ବଜା ଭାଇ। ଯେନ୍ ସକାଲୁ ବେଲ୍ ଉଦି ଗଲା, ଯେନ୍ 10 ବଜାରୁ ଖରା ଧରୁଛି ଯେ, ଦେହେତି ପେନ୍ ଶୁଖି ଯାଉଛେ, ଦେହନୁ ପେନ୍ ନାଇଁ ବାହାରବା। ବେଡ଼ା ଲୋକ୍ ତ ହେନ୍ତା ଏକା ଲୁମ୍ବାରୁ ହେନ୍ତା। ଆରେ ତତେ ଆଖି ପେନ୍ ବାହାରବା। ଓହୋ। 40 ଡିଗ୍ରୀ ଖରା ବଢ଼ିଛେ, ସୋର୍ ନାଇଁ ନ। ଯେ ମୋର୍ ମାଇ ଘରକେ ଯାଇଥିଲ ଯେ କାଁ ବୋଇଲେ ଗୋ ସଜନୀ? ତୁମର ମାଇ ଘରକେ ଯାଇଥିନି, କେଡ଼େ ବୁଝେ ସୁଝେ କରି କଥାବାର୍ତ୍ତା ବି କହେନି। ମାଇକିନା କାଣା ଦେଖଲା ଆର୍ ମତେ ନିଷ୍ପତ୍ତି ନି ବୋଇଲା ଗୋ। ନାଇଁ ବୋଇଲି? ହଁ, ସେ ବାବୁକେ କହିଦେବ ଯେ ଆସବେ ବୋଇଲେ ବାବୁ। ହେନ୍ତା ବୋଇଲି? ହଁ, କେତେ ଗୁଲଗୁଲା କରି କହି ଦେଖିନି। ଆର୍ କାଁ କାଁ ବୋଲି? ଆର୍ କାଁ ବୋଲବେ? ତମେ କାଁ ବୋଲି କହେଲ ଯେ? ମୁଇଁ ଇ ମାଇ ଦୁତିକା ବୋଇଲା ଶୁଣ କହ୍ନେଇ, ଅନେକ ପ୍ରକାରେ କହିଲି ମୁହିଁ। ଆଗୋ ସେ ବୋଇଲା କୃଷ୍ଣ ଆମର ଭଣଜା, ଛାତି ପିଟି ପିଟି ମୋର୍ ଭଞ୍ଜା, ମୋର୍ ଭଞ୍ଜା ବୋଇଲା। ଭଞ୍ଜା ବୋଇଲା? ନାଇଁ ଗୋ। ଓ ଯେ ତମେ କାଁ ବୋଇଲ? ଆଗୋ ମୁଁ ବୋଇଲି ବସୁଦେବ ତନୁଜା ଯେ, ଇ ବୋଇଲା ପର ପୁରୁଷ। ବସୁଦେବର ପିଲା ମୁଇଁ ବୋଇନି ଯେ, ଏ ବସୁଦେବ ଏନ୍ତା ପିଲା ପେସି କେଁ ବୋଇଲା ଆର୍ ମତେ ଚାର୍ ଲାତ ମାରଲା। ମତେ ହେନ୍ତା କହିଲେ? କଲିଆଟା କେନ୍ତା ହେ ବୁଆ? ନିରାଶେ। ହଁ, ହଁ। ଆଗୋ ନିରାଶେ ଅଇଲି ତୁମକୁ କହିଲି, ବାପ ଧନ ମୋର୍ କଲା କାନୁ, ଶୁଣା ଯାଉଛି ମୋର ସଦନ। ବାବୁ ଗୋ, କେତେ ଗୁଲଗୁଲା ସୁଲସୁଲା କରି ବି କହେନି, ନିଷ୍ପତ୍ତି ନି ବୋଲିଦେଲା। ନିଷ୍ପତ୍ତି ନାଇଁ ବୋଇଲେ? ହଁ। ଗୋପିନ। ଇ ଦୂତୀ ମୁଖୁ ଶୁଣି ପୀତବାସ ବୋଲନ୍ତି ନିଜେ ଯିବି ରାଧା ପାସ। ଦୂତିକା ଚଲିଲେ ନିଜ ସଦନ। କୁଞ୍ଜ ଦ୍ୱାରେ ବିଜେ ଭଗବାନ। ସଖା ହୋ। ଓ ହୋ ହୋ। ଦୂତୀକେ ପଠେଇଥିନୁ, ସଖା ନାଇଁ ବୋଇଲେ। ତାହେଲେ ନିଜେ ଯିବାର ପଡ଼ବା ମାଇ ଘରକେ। ଏ ଦୂତୀ ମୁଖୁ ଶୁଣି ପୀତବାସ ବୋଲନ୍ତି ନିଜେ ଯିବି ରାଧା ପାସ। ଦୂତିକା ଗଲେ ଯେ ନିଜ ସଦନ, ନିଜ ସଦନ। କୁଞ୍ଜ ଦ୍ୱାରେ ବିଜେ ନାରାୟଣ। ଆହା, ଧୀରେ ଧୀରେ ହରି ଚଲି ଗଲେ, କବାଟରେ କର ମାରିଦେଲେ। ମାଇ ଗୋ। ଆହା, ସଦିରେ ଡାକନ୍ତି ବନମାଳୀ, ଉଠ ରାଧା ମାଇ ଦୁଃଖୀ ଶଙ୍ଖାଳୀ। ହଇ କି ରାଧା ମାଇ, ରାଧା ମାଇ ଗୋ, ଗଜଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡନ କର ଗୋ କିଶୋରୀ। ସଖା, ତାହେଲେ ମାଇ ଘରେ ଶୁଇ ପଡ଼ିଛନ୍ ସଖା। ଶୁଇ ପଡ଼ିଛନ୍, ଶୁଇ ପଡ଼ିଛନ୍, ଟିକେ ରସେଇ ବସେଇ କରି ଟିକେ ଉଠା ତ। କ୍ଲାସିକ ମାଧ୍ୟମରେ ଟିକେ ଉଠାମା। କ୍ଲାସ କରବ? କ୍ଲାସିକ ମାଧ୍ୟମରେ ଉଠାମା ସଖା। ହଁ, କେନ୍ତା କରି ଉଠାବ ଯେ କ୍ଲାସ ଥି? ଡାକେ ହରି। ଗୋ କିଶୋରୀ। ତୋ ପ୍ରେମରେ ପାଗଳ ମୁଁ ହେଇଛି ଗୋ ଆଜି। ଉଠ ଉଠ ରାଧେ ଗୋ ମାଇ, ନ କର ଡେରି। ଡାକେ ହରି ଗୋ କିଶୋରୀ, ଡାକେ ହରି ଗୋ କିଶୋରୀ, ତୋ ପ୍ରେମରେ ପାଗଳ ମୁଁ, ତୋ ପ୍ରେମରେ ପାଗଳ ମୁଁ ହେଇଛି ଗୋ ଆଜି। ଉଠ ଉଠ ରାଧେ ଗୋ ମାଇ, ନ କର ଡେରି। ତୋ ପୁରେ ମୁଁ ଆସିଛି ମାଇ ଗୋ କୁଞ୍ଜ ବିହାରୀ। ମାଇ ଗୋ ରାଧା, ଆଗୋ ଧନ। ଉଠ ଗୋ ମୋ ନୀଳ ନୟନୀ, ଆଙ୍ଗନ କରି ନିଅ ମତେ ଘେନି, ସା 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 ନି ନି ଗା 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 ମା ମା। ହଁ। ଉଠ ଗୋ ମୋର ନୀଳ ନୟନୀ, ଆଲିଙ୍ଗନ କରି ନିଅ ମତେ ଘେନି। ଦେଖିଦେଲି ଗୋ ଯମୁନା କୂଳେ, ଗାଧୁଥିଲ ଗୋ ଗୋପୀଙ୍କ ମେଳେ। ଦେଖି ତୋର ରୂପ ଯୌବନ ଗୋ କିଶୋରୀ, ହରି ଲେଖେ ମନେ ମାଇ ଗୋ ମନେ ବିଚାରି। ଏକ ରାଧା, ଏକ ମୀରା, दोनों ने श्याम को चाहा, अंतर क्या दोनों की चाह में बोलो, अंतर क्या दोनों की चाह में बोलो। एक प्रेम दीवानी, एक दर्द दीवानी, एक सूरत लुभानी, एक मूरत लुभानी। ହଇ କି ରାଧା ମାଇ, ରାଧା ମାଇ ଗୋ। ଆଗୋ ଯନ୍ତ ପଲଙ୍କରୁ ନିଦ୍ରା ଖଣ୍ଡିତ କର ଗୋ କିଶୋରୀ। ଓହୋ ରେ, କିଏ ସେ ଡାକୁଛ ବାବୁ ଗୋ? ମୋ ନାମ ଧରି ଗୋ, ମୋ ନାମ ଧରି। ମୋ ନାମ କୁଞ୍ଜ ବିହାରୀ। କୁଞ୍ଜ ବିହାରୀ। କୁଞ୍ଜ ବିହାରୀ କି ବାବୁ ଗୋ, ଶିଶୁକ ସରି, ଶିଶୁକ ସରି ପିଲା ଗୋ, ଶିଶୁକ ସରି। ମୋ ନାମ ଶ୍ୟାମ ଘନ, ରାଧା ମାଇ ମୋ ନାମ ଶ୍ୟାମ ଘନ। ଆକାଶ ଚିହ୍ନ ବାବୁ ଗୋ, ଯ ଖୋଜି ଯ ସ୍ୱର୍ଗ ଭୁବନ, ଯ ଖୋଜି ଯ ସ୍ୱର୍ଗ ଭୁବନ। ଓ ଅଡ଼ା ଭମର ଗୋ ମାଇ, ମୋ ନାମ କଳା। ଭମର। କେ ମତେ ରାଧା ବୋଲି ଡାକିଲା ରେ, କେ ମତେ ରାଧା ବୋଲି ଡାକିଲା ରେ? ଚୋର କି ତସ୍କର ମତେ, ଚୋର କି ତସ୍କର ମତେ ଫେରି କହ ରେ, କେ ମତେ ରାଧା ବୋଲି ଡାକିଲା ରେ, କେ ମତେ ରାଧା ବୋଲି ଡାକିଲା। ଉଠଲୋ ନଣନ୍ଦେ ମୋର, କେତେ ନିଦ୍ରା ଯାଉ ତୋର। ଉଠଲୋ ନଣନ୍ଦେ ମୋର, କେତେ ନିଦ୍ରା ଯାଉ ତୋର। ସଙ୍ଗେ ପତି, ସଙ୍ଗେ ପତି ନାହିଁ ରେ, କେ ମତେ ରାଧା ବୋଲି ଡାକିଲା ରେ, କେ ମତେ ରାଧା ବୋଲି ଡାକିଲା ରେ? ମାଇ ଗୋ, ରାଧା, ଉଠ ମାଇ। ଆଗୋ ଢୁନିଆ ପିଲା। ଓ କଲି ମା। କିଏ ଜଣେ ମତେ ମାଇ ଗୋ, ମାଇ ଗୋ ବୋଲିକ ଡାକୁଛନ୍। ଇଟା ତମେ କିଏ ବାବୁ, ଭଞ୍ଜା ଶୁଇଲା କି? ତୁମର ଭଞ୍ଜା ଆଇଛନ୍ ବଲବ ସଖା। ଏ ମା, ଏଟା ତମର ସେ ଧନଞ୍ଜୟ ଭଞ୍ଜା ଆଇଛନ୍। ଚେତା, ଚେତା। ବୋଇଲେ କାଁ ଯେ ଚେତା ବୋଲୁଛେ? ବୋଇଲେ ମାଇ ଗୋ, ମାଇ ଗୋ ବୋଲି କେତେ ଡାକୁଛ, ରାଇତ ବିକାଳ ବୋଲି କିଛି ନାଇଁ ଜାନୁଛ। ମୁଇଁ ବାଟ୍ ଦୁଆରେ, ଚା, ଚା, ଚା। ମୁଇଁ ବାଟ୍ ଦୁଆରେ ଡାକୁଅଛେ ଧୀରେ ଗୋ ମାଇ, ମତେ କରିନ ଥରେ। ଏ ମୁଇଁ ବାଟ୍ ଦୁଆରେ ଡାକୁଅଛେ ହରି ଗୋ, କେତେ ଭିତରେ ହେସ ଭରି। କେ ନନୀ? ଯା, ବାବୁ ଘରକେ ପଚରେଇ କରି ଆସବ, କିଏ ଆସିଛନ୍, କେନୁ ଆସିଛନ୍, ତାଙ୍କର ପରିଚୟ ପତ୍ର। ବାବୁ ଗୋ। ହଁ, ହଁ। ଇମା, ତମେ କେନୁ ଆସିଛ, ତମ ନାଁ ଟିକେ କହ ତ। କେନୁ ଆସିଛେ ଗୋ? ହଁ। ମୁଇଁ ଆସିଛେଁ ଗୋପପୁର। ଗୋପପୁର ଆସିଛ? ହଁ, ଏ ତ ଦେଖ, ମୋର ବାପା ବସିଛନ୍, ବସୁଦେବ। ଯେ ଏ ବାବୁ। ହଁ, ହଁ। ତମର ମା ବାପା ନା ଟିକେ କହ ତ। ମୋର୍ ବାପା ନା କହେଲେ ବସୁଦେବ। ବସୁଦେବ। ହଏ, ଆର୍ ହଏ। ତୁମର ମାର୍ ନା? ମୋର୍ ମାର୍ ନା? ମୋର୍ ମାର୍ ନା କହେଲେ ଦେବକୀ। ଦେବକୀ? ହଏ, ହଏ। ଆର୍ ତୁମର ନା କାଏଁ ନା ଗୋ? ମୋର୍ ନା ଗୋ? ହଁ ଗୋ। ମୋର୍ ନା କହେଲେ କୃଷ୍ଣଚନ୍ଦ୍ର। ବାବୁର ନା କୃଷ୍ଣଚନ୍ଦ୍ର ଆର୍ ମୋର୍ ନା 14-15। ହେନ୍ତା କେ? ଯେ ତୁମେ କାହା ଘରକେ ଆସିଛ ଗୋ ବାବୁ? ମୁଇଁ ଗୋ? ହଁ ଗୋ। ମୁଇଁ ମୋର୍ ମାମୁଁ ଘରକେ ଆଇଛେଁ। ତମର ମାମୁଁ ଘରକେ? ହଏ, ହଏ। କିଏ ଯେ ଗୋ ତମର ମାମୁଁ? ମୋର୍ ମାମୁଁ ନା କହେଲେ, ଏ ଦେଖ, ଚନ୍ଦ୍ରସେନା। ଏ ମା, ହେ ବୁଢ଼ା କେ ଅଛେ ତାଲ? ହେ ବୁଢ଼ା ତ ପର ଦିନ ରାତି ଜିଭ୍ ଚାବି କରି ମଲା ଗୋ। ଗାଡ଼ି ଥି ସେ କେନ୍ ସେ। ମରିଗଲା ନା? ଏ ମା, ଇ କେନ୍ତା ସେ ତେଲ ତୁଲା ବେଲେ ଖବର ଖୁବାର ନାଇଁ ଦେଲ? ନାଇଁ ଗୋ, ଲାସ୍ ନାଇଁ ନେବାର। ଓ, ଲାସ୍ ନାଇଁ ନେବାର, ଗାଡ଼ି ଥି ଅଛେ। ହଏ ଗୋ। ଯେ ତମେ କୃଷ୍ଣଚନ୍ଦ୍ର ଆସିଛ? ହଁ, ହଁ। ଏ ବହୋ। ଯାକେ ତ ସକରା ରେ। ଏ ମା, ଏଟା ଦୂରବୀନ ଗୋ, ହେତି ସିସି କ୍ୟାମେରା ଲାଗିଛେ। ଦର୍ପଣ ଦେଖଲା କି ନାଇଁ ଦେଖି, ଆରେ ପଳେଇ ଆଇଛେ। ଏ ମା, ହେତି ସିସି କ୍ୟାମେରା ଲଗେଇଛେ। ଏ ତମର ଭଞ୍ଜା ଆସିଛନ୍। କେନ୍ ଭଞ୍ଜା? ତମର ଭଞ୍ଜା କୃଷ୍ଣଚନ୍ଦ୍ର। ଏ ମା, କୃଷ୍ଣ। ହଁ, ହଁ। ତମେ ଏଇଛ ପୁତା। ଏ ମା, କେତେବେଲ ଆଇଲ ହାତୀ? ମାଇ ଗୋ, ବଡ଼ା ଦୂରୁ ଆଇଛେଁ ଧନ ରାତି। ମା, ବୁହି ଯାଉଛେ ତୁମର ଝାଲ ଗୋ। ନିଅ ଖାଏ ରୁମାଲ, ପୋଛି ହେ ମୁହଁର ଝାଲ। ତାଙ୍କୁ କିଏ କହୁଥାଇ ଗୋ, ଓ, ସେ ତ ପରମ ଦୟାଲୁ ହରି। ହରି। ତାଙ୍କୁ କିଏ କହୁଥାଇ ଗୋ, ସେ ତ ପରମ ଦୟାଲୁ ହରି। ତାଙ୍କୁ କିଏ କହୁଥାଇ ଗୋ, ପରମ ଦୟାଲୁ ହରି। କାହିଁ ଦେଖିଅଛ ମାମୁଁକୁ ଭଣଜା, କାହିଁ ଦେଖିଅଛ ମାମୁଁକୁ ଭଣଜା, ଜୀବନେ ପକାଏ ମାରି। ତାଙ୍କୁ କିଏ କହୁଥାଇ ଗୋ, ସେ ତ ପରମ ଦୟାଲୁ ହରି। ତାଙ୍କୁ କିଏ କହୁଥାଇ ଗୋ, ସେ ପରମ ଦୟାଲୁ ହରି। ମାଇ ଗୋ। ଆଗୋ କାକ ପରି ପିକ ପାଲିଲା ପରା, ସେ ବି ଥିଲେ ଗୋପ ନାରୀ। ଆଗୋ କାକ ପରି ପିକ ପାଲିଲା ପରା, ସେ ବି ଥିଲେ ଗୋପ ନାରୀ। ବସନ୍ତ କାଳକୁ ଛାଡ଼ି ପଳାଇଲେ, ବସନ୍ତ କାଳକୁ ଛାଡ଼ି ପଳାଇଲେ, ରହିଲେ ମଥୁରା ପୁରୀ। ତାଙ୍କୁ କିଏ କହୁଥାଇ ଗୋ, ସେ ତ ପରମ ଦୟାଳୁ ହରି। ତାଙ୍କୁ କିଏ କହୁଥାଇ ଗୋ, ସେ ତ ପରମ ଦୟାଳୁ ହରି। ମାଇ ଗୋ। ଯେନ୍ ମା ଦେବକୀ ତମକୁ ଜନ୍ମ କରିଥିଲା, ପୁତ୍ର ଯଦି ପାଇମି ବେଲେ ମତେ ନିହାତି ଭାବରେ ଉଦ୍ଧାର କରବା। ହଁ, ହଁ। ହଁ, ହଁ। ସେ ମାଇଙ୍କୁ ତୁମେ କିଛି କ୍ଷଣ ମାତ୍ରେ ଜନ୍ମ ହେଲା ମାତ୍ରକେ ଛାଡ଼ି କରି ପଲେଇ ଗଲ। ହଁ, ହଁ। ହଇ କି ବାପ ଧନ କଳାକାହ୍ନୁ, ତୁମର ମା ଯଶୋଦା ତୁମର ଲାଗି କାଣା ନାଇଁ କରିଥିଲେ? ପାଲି ପୁଷିକର ବଡ଼ କଲେ, ଯେତେବେଲେ 8 ବର୍ଷ ପୁରି ଗଲା, ହଁ। ତୁମେ ମଥୁରାକେ ଗଲ ଆଉ ଘରକେ ତୁମେ ନାଇଁ ନାଇଁ ଆସଲି। ସବୁବେଲେ ଖାଲି ଭୁଲ କାମ, ଭୁଲ କାମ କରି ବସୁଛ। ତାପରେ ଯେତେବେଲେ ଯୁବା ଯୌବନ ହେଇଗଲେ ବାବୁ, ହଇ ଗୋ। ତାପରେ ଆଉ କାଣା କଲେ ଜାଣିଛ? କାଣା କଲେ? ଆଗୋ ବିଭା ଲୋଭେ ଶିଶୁପାଳ ବୀର ଆସିଥିଲା ବରବେଶ ଧରି। ଆଗୋ ବିଭା ଲୋଭେ ଶିଶୁପାଳ ବୀର ଆସିଥିଲା ବରବେଶ ଧରି। ଚଣ୍ଡୀପୁର ଭଣ୍ଡି କନ୍ୟା ଘେନି ଗଲ, ଚଣ୍ଡୀପୁର ଭଣ୍ଡି କନ୍ୟା ଘେନି ଗଲ, ଲାଜେ ସେ ଗଲା ପଲାଇ। ମାଏପର ମାଇଝି ଚୋର। ତାଙ୍କର ମାଉସୀର ପୁଅ ହେଲେ ଶିଶୁପାଳ। ଶିଶୁପାଳ ଏବଂ ରୁକ୍ମଣୀଙ୍କର ବିହାଘରଟା ଫିକ୍ସ ହେଇଯାଇଥିଲା। 26 ତାରିଖ ହେବା। ହେଁ, ଇ ପିଲା ଶିଶୁପାଳକେ ପଛେଇ କରି କରି ରୁକ୍ମଣୀକେ ଚୁରେଇ କରି କରି ମାଇଝି ଚୋର, ମାଇଝି ଚୁରେଇ ଆଣିଥିଲେ। ଗପ୍ କରି ଧରଲା ଆରୁ ରଥେ ବସିକରି। ବିଚରା ବରାତି ଧରି କରି ଶିଶୁପାଲ ଘରକେ ଆସିଥିଲା, କେନ୍ତା କରି ପିଲାକେ ଠେସି ନେଇ ଦେବା, ହେଁ? ହଁ। ଯେ ଏଇଟା ବି ତ ତାକର ମାଇସୀ। ଆଗ ପୂର୍ବରେ ଯାହା ଘଟିଥିଲା, ଇ କଲି ଯୁଗରେ ଠିକ୍ ସେନ୍ତା ଘଟୁଛେ। ହଁ। ଭଗବାନ ଶ୍ରୀକୃଷ୍ଣଙ୍କର ଘରୁଣୀ ହେଲେ ଲକ୍ଷ୍ମୀ, ସରି, ରୁକ୍ମଣୀ। ତ ରୁକ୍ମଣୀଙ୍କୁ କୃଷ୍ଣ ଚୋରେଇ ଆନିଥିଲେ, ବରାତି ଯାଇଥିଲା ନା ଶିଶୁପାଲ ବୋଲିକରି। ଆଜିକାଲି ବରାତି ଗଲା ସମୟରେ ଟୁକିଲ ପିଲା ଭଗା ଉଡ଼ା ହଉଛନ୍। ହଁ। କୃଷ୍ଣ ଯାହା କରିଛନ୍ କଲି ଯୁଗରେ ତାହା ଘଟି ଆସୁଛେ। ହଏ ଗୋ। ଆଗୋ ବିଭା ଲୋଭେ ଶିଶୁପାଳ ବୀର ଆସିଥିଲା ବର ବେଶ ଧରି। ବିଭା ଲୋଭେ ଶିଶୁପାଳ ବୀର ଆସିଥିଲା ବର ବେଶ ଧରି। ଆଗୋ ଚଣ୍ଡୀପୁର ଭଣ୍ଡି କନ୍ୟା ଘେନି ଗଲ, ଚଣ୍ଡୀପୁର ଭଣ୍ଡି କନ୍ୟା ଘେନି ଗଲ, ଲାଜେ ସେ ଗଲା ପଲାଇ। ତାଙ୍କୁ କିଏ କହୁଥାଇ ଗୋ, ସେ ତ ପରମ ଦୟାଳୁ ହରି। ତାଙ୍କୁ କିଏ କହୁଥାଇ ଗୋ, ପରମ ଦୟାଳୁ ହରି। ହଇ କି ବାପ ଧନ ମୋର କଳା କାହ୍ନୁ। ହଇ କି ରାଧା ମାଇ ଗୋ ରାଧା ମାଇ। ଆଚ୍ଛା, ତୁମେ ତ ଦେବକୀ ମାକେ ଛାଡ଼ି କରି ଗଲ। ହଁ, ହଁ। ଯଶୋଦା ମାଙ୍କର ପାଶରେ ତୁମେ ରହେଲ। ହଁ, ହଁ। ସେ ଯଶୋଦା ମା ଧନ୍ୟ, ଧନ୍ୟ, ଧନ୍ୟ ସେ ଯଶୋଦା ମା। ତୁମର ମା ଦେବକୀ ହେନ୍ତା କାଏଁ ଭୁଲ କାମ କରିଥିଲେ, ବସୁଦେବ କାଏଁ ଭୁଲ କାମ କରିଥିଲେ ଯେ ତୁମର ମା ବାପା କଂସର ବନ୍ଦୀ ଘରେ କଂସ ବାନ୍ଧି କରି ତମର ବୁଆ ମାକେ ରଖିଥିଲେ ବୋଲୁଛନ୍। ହଁ। କଥା। ଆଉ ତୁମର ଯଶୋଦା ଏବଂ ନନ୍ଦରାଜା କାଏଁ ପୁଣ୍ୟ କରିଥିଲେ ଯେ କୃଷ୍ଣକୁ ଜନ୍ମ ନେଇ କରି କରି ସୃଷ୍ଟିକର୍ତ୍ତା ଗୋଲୋକ ବିହାରୀ ବିଷ୍ଣୁକେ ପାଲି ପୋଷି କରି ସେ ବଡ଼ କରି ପାଇଲେ, ପୁତ୍ରର ସୁଖ ସେ ଲାଭ କରି ପାଇଲେ। ଆଉ ତୁମର ମା ଦେବକୀ ବସୁଦେବ କାଏଁ ଭୁଲ କଲେ ଯେ ସେ କୃଷ୍ଣଙ୍କୁ ଦେଖି ବି ନି ପାଇଲେ, କେବଳ ଜନ୍ମ କରିଦେଲେ? ମାଇ ଗୋ, କମ ସେ କମ ଭଞ୍ଜା ହେଲି ବୋଲି ଘରକେ ଟିକେ ନେଇଥିତ ଧନ, କୁଲେ ଟିକେ ବସେଇଥିତ। କୁଲେ ବସବା ଗୋ? କହ। ଆଉ ତାପରେ ଜାଣେ ପଚରିଥିଲେ କହିଥିତି ଗୋ ଧନ। ଆଗ କୁହ, ତାପରେ ଯେ କରି କାଁ ହଉଛି ରେ ଭାଇ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଗୋ ରସବତୀ, ପଚାରିଲ ମାତା ପିତାଙ୍କ ରୀତି। ରୀତି। ଆଦିତ୍ୟ କଶ୍ୟପ ଗଙ୍ଗା କୂଳରେ ଆହା। ତପସ୍ୟାରେ ରତ ଥିଲେ ଭଲରେ ଗୋ, ଗୋମାତା ଆସି ମିଳିଲା। ଆଗୋ ତପସ୍ୱୀଙ୍କ କୁଶ ଗୋ ଭକ୍ଷଣ କରନ୍ତେ। ଭକ୍ଷଣ କରନ୍ତେ। କୋପ କଲେ ଦୁଇ ଜଣ ରାଧିକେ ଲୋ, ଗାବଙ୍କୁ କଲେ ବନ୍ଧନ ଗୋ। ମାଇ ଗୋ, ଇଟା ହେଲା ସତ୍ୟ ଯୁଗର କଥା। କାଣା ହେଇଥିଲା? ମୋର୍ ମା ଥିଲେ ଆଦିତି। ଆଦିତି। ବାପା ଥିଲେ କଶ୍ୟପ ଋଷି। କଶ୍ୟପ ଋଷି। ତ ସେମାନେ କୁଷ୍କର କାଟି ଦେଇକରି ବିଡ଼ା ବନେ ବନେ ରଖିଦେଲେ। ଆଚ୍ଛା, ଆଚ୍ଛା। ଆଉ ସେମାନେ ତପସ୍ୟାରେ ବସିଥିଲେ। ତୁମର ମା ବାପା? ହଁ, ହଁ। ହଁ, ହଁ। ତ କପିଳା ନାମକ ଗାଈ ଆସିକରି ତାଙ୍କର କୁଷ୍କରକେ ଖାଇ ଦେଇକରି ସେ ଜାଗାରେ ଠିଆ ହେଇଛି। ଓହୋ, କୁଷ୍କରକେ କାଟି କରି ଶୁଖେଇଥିଲେ ଯେ ସେଟା ଖାଇ ଦେଇଛେ କପିଳା। ହଁ, ହଁ। ତ ତେଣୁ କାଣା ହେଲା? ଆଗୋ ମାଡ଼ ମାରି ଋଷି ବନ୍ଧନ କଲେ। ବନ୍ଧନ କଲେ। ସୁରଭି ଗାଈ ଯେ ତାହା ଦେଖିଲେ। ଦେଖିଲେ। ଯେତେବେଲେ ଆମର କୁଷ୍କର ବିଡ଼ାଟା ଖାଇଦେଲେ ବୋଲିକରି ଖୁଟାରେ ବାନ୍ଧିକରି ମାଡ଼ ମାରୁଛନ୍, ହଁ। ସେହି ସମୟରେ ସୁରଭି ଗାଈ ଦେଖା ପାଇଲେ। ସୁରଭି ଗାଈ ବୋଲେ କିଏ? ସୁରଭି ଗାଈ ବୋଲେ ସେଇ କପିଳା ଗାଈର ମା ହେଲେ। କପିଳା ମା, କପିଲାକେ ବାନ୍ଧି କରି ମାରୁଛନ୍ ଯେ ଏଇଟା ତାର ମା ସୁରଭି ଗାଈ ଦେଖୁଛେ। ହଁ, ହଁ, ଦେଖୁଛନ୍। ଆଗୋ କ୍ରୋଧେ ସୁରଭି ଶାପେ ଦେଇଥିଲେ, ଆହା। କଂସ ହସ୍ତେ ବନ୍ଦୀ ହେବୁ ବୋଇଲେ। ଆଦିତ୍ୟ କଶ୍ୟପ ଏ ଦୁହେଁ ଜାଣ, ଜାଣ। ଇ ଦେବକୀ ବସୁଦେବ ହେଲେ ପୁଣ। ଆଗୋ ତୋ ଆଗେ ଦେଲି ବୁଝାଇ। ବୁଝାଇ। ପୂର୍ବ ଶାପ ପାଇଁ ଗୋ ଦଣ୍ଡ ଭୋଗୁଛନ୍ତି। ଆହା। ଗୁପ୍ତ ଭାଗବତେ ରହି, ଗୁପ୍ତ ଭାଗବତେ ରହି ରାଧା ମାଇ। Left, right, left, ବିବିସର ଗୀତେ କହି, ବିବିସର ଗୀତେ କହି ରାଧା ମାଇ। ମାଇ ଗୋ, କପିଳା ଗାଈକେ ଯେତେବେଲେ ମାଡ଼ ମାରୁଛନ୍ ଆଦିତି ଏବଂ କଶ୍ୟପ, ଆହା। ତ ସୁରଭି ଗାଈ ଦେଖିକରି ଇ କଥା ସହି ନି ପାରଲେ। ନିଜର ଝିକେ ହେଲେ ମାରବାଟା କେନ୍ ମା ସହି ପାରବା? ସହି ନି ପାରନ୍। ତ ସାଙ୍ଗେ ସାଙ୍ଗେ କାଣା କଲି, ତୁମେ ଯେଉଁ ପରି ମୋର୍ ଝିଅକେ ଖୁଟାରେ ବାନ୍ଧିକରି ମାଡ଼ ମାରୁଛ, ଋଷି ମୁନିଟେ ହେଇକରି। ହଁ, ହଁ। ଦ୍ୱାପର ଯୁଗରେ ଦେବକୀ ବସୁଦେବ ରୂପେ ତୁମେ ଜନ୍ମ ହେଇଥିବ, ଠିକ୍ ସେହିପରି କଂସ ବନ୍ଦୀ କରି ତୁମକୁ ରଖିଥିବେ। ଆହା। ଇଟା ହେଲା ଦେବକୀ ବସୁଦେବଙ୍କର କଥା। ତୁମର ମା ବାପା ସେ ଜନ୍ମରେ ଗୁଟେ ଲୋକକେ ବିନା ଦୋଷରେ ମାରିଥିଲେ ବୋଲିକରି ଇ ଜନ୍ମରେ ହଁ, ଦ୍ୱାପର ଯୁଗରେ ସେ ପାପ। ଯା ଶୁଣ, ତୁମେ ପାପର କଥା କହିଲ, ହେଲେ ତୁମର ଯଶୋଦା ମା, ହଁ, ନନ୍ଦ ରାଜା, ହେମାନେ ଏନ୍ତା କାଏଁ ପୁଣ୍ୟ କରିଥିଲେ ଯେ ଭଗବାନ ଶ୍ରୀକୃଷ୍ଣକେ ସେ ଜନ୍ମ ନେଇ କରି କରି ମଧ୍ୟ ସେ ପୁଅ ରୂପରେ ପାଇଥିଲେ? ଇ କଥା ବି କହିଲି ଯେ। ହଏ, ହଏ। ମାଇ ଗୋ, ହଁ। ତାହେଲେ ଶୁଣବ ଧନ। କହ, କହ। ରାଧା ମାଇ ଶୁଣ ମୋର କଥା, ଧନ ମାଲି ଶୁଣ ମୋର କଥା। ଆଗୋ ମୂର୍ଖକୁ ନ ରୁଚେ ପୁରାଣ ଗୀତା, ରାଧା ମାଇ ଶୁଣ ମୋର କଥା। ଆଗୋ ମୂର୍ଖକୁ ନ ରୁଚେ ପୁରାଣ ଗୀତା, ରାଧା ମାଇ ଶୁଣ ମୋର କଥା। ତ୍ରେତୟାରେ ମୁହିଁ ଶ୍ରୀରାମ, ପିତୃ ସତ୍ୟେ ଗମିଲି ବନ। ତ୍ରେତୟାରେ ମୁହିଁ ଶ୍ରୀରାମ, ପିତୃ ସତ୍ୟେ ଗମିଲି ବନ। ପଞ୍ଚବଟୀ ଠାରେ ସୀତାଙ୍କୁ ହରାଇ, ସୀତାଙ୍କୁ ହରାଇ। ଆଗୋ ଭ୍ରମିଲୁ ବନରେ କରିଣ ଚିନ୍ତା, ରାଧା ମାଇ ଶୁଣ ମୋର କଥା। ଆଗୋ ମୂର୍ଖକୁ ନ ରୁଚେ ପୁରାଣ ଗୀତା, ରାଧା ମାଇ ଶୁଣ। ମାଇ ଗୋ। ବାବୁ। ଯେତେବେଲେ ତ୍ରେତୟା ଯୁଗରେ ମୁଇଁ ଥିଲି ରାମଚନ୍ଦ୍ର। ତୁମେ ଥିଲ ରାମ, ମୁଇଁ ଥିଲି ସୀତା। ହଁ, ତୁମେ ଥିଲ ସୀତା। ନନୀ ଥିଲେ ତୀର୍ ଜଟା। ହଁ, ହଁ। ଏ ମାହେ ମହକାକେ ମୁଇଁ ଥିଲି ଗୁଞ୍ଚା ମୂଷା ଗୋ। ଗୁଞ୍ଚା ମୂଷା। ଗୁଞ୍ଚା ମୂଷା। ଗୁଞ୍ଚା ମୂଷା। ତ ତୁମେ ସୀତାଙ୍କୁ ରାବଣ ଚୋରି କରି କରି ହଁ, ଚୋରି କରି ନେଇଗଲେ ଧନ। ତ ସେହି ସମୟରେ ରାମ ଆଉ ଲକ୍ଷ୍ମଣ କାଣା କରୁଥିଲେ? ନା ବନରେ ସୀତା, ସୀତା ବୋଲିକରି ଖୋଜୁଥିଲ ମତେ। ହଁ, ହଁ। ମୁଁ ଜାନୁଛେ ନା। ତ ସେହି ସମୟରେ କାଣା ହେଲା? କାଣା ହେଲା? ଆଗୋ ସୁବାହୁ ଗୋପାଳ ଥିଲା ଗୋ, ଆମ୍ବଙ୍କୁ କ୍ଷୀର ପାନ ଦେଲା। ସୁବାହୁ ଗୋପାଳ ଥିଲା ଗୋ, ଆମ୍ବଙ୍କୁ କ୍ଷୀର ପାନ ଦେଲା। ଭଗତି ଚିତ୍ତରେ ମାଗିଥିଲା ବର, ମାଗିଥିଲା ବର। ଆଗୋ ବର ଯାଚି ଦେଲୁ, ବୁଝିବେ ଶ୍ରୋତା। ସେଇ ସମୟରେ ସୁବାହୁ ନାମକ ଗୋଟେ ଗଉଡ଼ ଲୋକ ଥିଲେ। ଆଚ୍ଛା, ଆଚ୍ଛା। ଆଉ ରାମଚନ୍ଦ୍ରକୁ କ୍ଷୀର ପାନ ଦେଇଥିଲେ ଗୋ ଧନ। ବେ, ତୁମକୁ ସୋସ ଲାଗଲା ଯେ ତୁମେ ତାଙ୍କର ଘରକେ ପିଇବା ପାଇଁ ଗଲ? ହଁ, ହଁ। ତ ଯେତେବେଳେ ବର ମାଗିଥିଲେ, ହେ ପ୍ରଭୁ, ତୁମର ପରି ପୁଅଟେ ଯଦି ଆମ କୁଳରେ ଜନ୍ମ ହେବା, ଆମର ଜୀବନଟା ଧନ୍ୟ ହେଇଯିବା ବୋଇଲେ। ଆଶୀର୍ବାଦ କଲେ ରାମଚନ୍ଦ୍ର। ରାମଚନ୍ଦ୍ର ବରଦାନ ଦେଇଦେଲେ, ଦ୍ୱାପର ଯୁଗରେ ଯଶୋଦା ଏବଂ ନନ୍ଦ ରାଜା ରୂପରେ ଜନ୍ମ ହେବ। ହେବ। ଆଉ ମତେ ତୁମେ ପୁଅ ବୋଲିକରି ପାଲବ ଗୋ ମା ବୋଲିକରି କହିଥିଲେ। ଓ ଦେବକୀ ଗର୍ଭରେ ଜନ୍ମ ହେଲେ ବି ତୁମେ ମତେ ପୁଅ ରୂପରେ ପାଇବ। ହଁ, ଏଇଟା କେନ୍ ପୁରାଣ ଅଛି ଜାଣିଛ? କେନ୍ ପୁରାଣ? ଗୋପାଲେ ଓଗାଲେ ପ୍ରମାଣ ରହିଛି ଗୋ ନାରୀ ରତନ। ଗୋପାଲେ ଓଗାଲେ ପ୍ରମାଣ ରହିଛି ଗୋ ନାରୀ ରତନ। ବୋଲେ ବିବିସର ଡଙ୍ଗର ପଡ଼ାର, ଡଙ୍ଗର ପଡ଼ାର। ଆଗୋ ନ ପଢ଼ି ପୁରାଣ ରଖିଛି ଗୀତା, ରାଧା ମାଇ ଶୁଣ ମୋର କଥା। ମୂର୍ଖକୁ ନ ରୁଚେ ପୁରାଣ ଗୀତା, ରାଧା ମାଇ ଶୁଣ ମୋର କଥା। ଆଗୋ। ମାଇ ଗୋ, ତ ରାମଚନ୍ଦ୍ର ବରଦାନ ଦେଇଥିଲେ ବୋଲି ଧନ, ସୁବାହୁ ଗୋପାଳକୁ ଦ୍ୱାପର ଯୁଗରେ ସେମାନେ ନନ୍ଦରାଜା ଏବଂ ଯଶୋଦା ହେଇକରି କୃଷ୍ଣଙ୍କୁ ଜନ୍ମ ନେଇକରି ସେମାନେ ପୁଅ ବୋଲିଥିଲେ ଗୋ ଧନ। ଆମେ କେନ୍ତା କରି ଜାନମୁ? ଯେ ସଖା, ଦିଆକେ ବୋଲସନ୍ ଦିଆ ସଖା? ଦିଆ, ଦିଆ, ଦିଆ। ଅ ଦିଆକେ ବୋଲସନ୍ ଚାରି ଦିଆ। ହଁ, ହଁ। ମାଇ ଘରକେ ଆମେ ଗୁଟେ କଥା ପଚରାମୁ। କାଏଁ କଥା ଗୋ? ହଇ କି ରାଧା ମାଇ ଗୋ, ହଇ କି ଧନମାଲି ଗୋ, କଥାଟେ ଦେବ ବୁଝାଇ। ହଇ କି ଧନମାଲି ଗୋ, ମୋ ରାଧା ମାଇ ଗୋ, କଥାଟେ ଦେବ ବୁଝାଇ। ଆମର ସେ ଅନ୍ନ ପ୍ରସନ୍ନ କରିଥିବାର ଆମର ହିତେଶ ବାବୁକେ ତୁମେ ରେଡି କରି କରି ଆନ। ଆଗୋ ଚନ୍ଦ୍ରସେନା ବିବାହ ହେଲା ଗୋ ତହିଁ, ଚନ୍ଦ୍ରସେନା ବିବାହ ହେଲା ଗୋ ତହିଁ। ହେ ତୁମର ବିହା କଥା ଗୋ ମାଇ ସଭାରେ ଦେବ ବୁଝାଇ। ହଇ କି ରାଧା ମାଇ ଗୋ ମତେ କଥାଟେ ଦେବ ବୁଝାଇ। ମାଇ ଗୋ ମାଇ, ତୁମେ ତ ବିବାହିତା ସ୍ତ୍ରୀ, ତୁମେ ଚନ୍ଦ୍ରସେନାକେ ବିବାହ ହେଲ। ହଏ, ବିବାହ ତ ହେଇଥିଲି। ତ ବିବାହ ହେଲ।